ଜୁହାର, ଜୟ ମା ସମଲେଇ, ଜୟ ଜଗନ୍ନାଥ। ଗୁଡ୍ ମର୍ଣ୍ଣିଂ ସମସ୍ତଙ୍କୁ, ଆଉ ସମସ୍ତଙ୍କୁ ମୋର୍ ନମସ୍କାର। ଇଟା ଦେଖୁନ୍, ମୁଇଁ ଆସିଗଲି ଦୁକାନୁ ଆଉ ଛତି ଭାଜୁଛେଁ। ଆଜ୍ଞା ଇନୁ ଡ୍ୟୁଟିନୁ ନି ଆସିଥିଲେ ନ, ବେଲେ ମୁଇଁ ମୋର୍ ରନ୍ଧାରୁନ୍ଧି ସାରି ଦେସି କହି। ଆପଣମାନଙ୍କୁ ତ ଆଗରୁ ବି ବତେଇଛେଁ, ଏ ସିଫ୍ଟ ଡ୍ୟୁଟି ଯଦି ଆଜ୍ଞାର ଥିସି, ମୁଇଁ ଦୁକାନୁ ଆଏସି ଆଉ ବାବୁକେ ଖୁଏଇ ଖୁଆ ସାରିଲା ପରେ ରନ୍ଧାରୁନ୍ଧି କରସି। ଇଟା ଦେଖୁନ୍, ଛୋଟୁ ଗଞ୍ଜ ଗୁଟେ ମୁଇଁ ଘିନିଥିଲି, ଯେନ୍ତେକି ମୁଇଁ ବାସି ପଖାଲ୍ ରଖିଥିଲି। ଆଉ ମୁଇଁ ଦୁକାନ ଗଲା ବେଲେ ଚାଉଲ୍ ବୁତରେଇ କରି ପଲେଇଥିଲି, ଯେନ୍ଟାକି କି ଏଛିନି ପିସେଇ ଦେମି ଭାବଲି। ଆଜ୍ଞା ଆସଲେ ତ ଡାଇରେକ୍ଟ ଆମର୍ ଖାଇବାର୍ ପିଇବାରଟା ଷ୍ଟାର୍ଟ ହେଇଯାଏସି। ତାର୍ ପରେ ମୁଇଁ ଏମାନଙ୍କୁ ଖୁଏଇ ଖୁଆ କରି ଶୁଏଇଦେଲି, ଆଜ୍ଞା ବି ଶୁଇ ପଡ଼ଲେ, ବାବୁ ବି ଶୁଇ ପଡ଼ଲା। ଆଉ ତାର୍ ପରେ ମୁଇଁ ଦୁକାନ ବାହାରି ଗଲି। ଦୁକାନନୁ ଆସଲା ବେଲକେ ଇଟା ରାତିର୍ ବେଲେ ପିଠା ବନାବାରଟା ଆଜ୍ଞା ଷ୍ଟାର୍ଟ କରିଦେଲେ ଇନ। ତାପରେ ପିଠା ବନାଲେ ଭଲ୍ ଲାଗ୍ସି, କାଏଁ ଲାଗି ବେଶୀ ତେଲ୍ ନି ଦିଅନ୍ ଆଉ ବେଶୀ ସେ ହୋଟେଲ ଟାଇପ୍‌ର ବନାସନ୍, ପାଏନ୍ ଟିକେ ଟିକେ ଝିଟି ଝିଟି କରି। ପିଠା ଖାଇ ସାରିଲା ପରେ ଆମେ ପଲେଇ ଯାଏସୁଁ ଇଟା ଶୁଇବାର୍ ଲାଗି। ଆଉ ବାପ୍ ପୁଅ ଟିକେ ଇନେ ଗେଲ ହଉଥିସନ୍। ଗେଲ ହେଇ ସାରିଲା ପରେ ଇଟା ନେକ୍ସଟ ଡେର ଭିଡିଓ, ଆମେ ପଲେଇ ଯାଏସୁଁ ଇଟା ଝାରସୁଗୁଡ଼ା। ଆଉ ଝାରସୁଗୁଡ଼ା କାଏଁଥି ଲାଗି ଯାଇଥିନୁ ଯେ ଆପଣମାନଙ୍କୁ ଚାଲ ଆଗକେ ଦେଖଉଛେଁ। ଝାରସୁଗୁଡ଼ା ଯିବାର ଥିଲା ଦୁଇଟା କାମ ଲାଗି। ଗୁଟେ ମାନେ ସ୍କୁଟି ଦେବାର ଥିଲା, କାଏଁକି ଆମର ସ୍କୁଟିକେ ଗୁଟେ ଗାଡ଼ି ବାଲା ଢୁସେଇ ଦେଇଥିଲା ଆଉ ଇନ୍ସୁରାନ୍ସ କ୍ଲେମ୍ କରା ହେଇଥିଲା, ତ ସେ ଇନ୍ସୁରାନ୍ସ ଲାଗି ଆମେ ପଲେଇ ଗଲୁ ଝାରସୁଗୁଡ଼ା ଆଉ ଗାଡ଼ି ଦେଇକରି ପଲେଇ ଆସ୍ଲୁ ସ୍କୁଟିକେ। ଆସ୍ଲା ବେଲକେ ଗୁଟେ ଦୁକାନେ ଢୁକଲୁ ଆଉ ଆମକୁ ପସନ୍ଦ ଲାଗଲା ଗୁଟେ ପଲଙ୍କଟେ, ଯେନ୍ଟାକେ କି ଧରିକରି ପଲେଇ ଆସ୍ଲୁ। ଆଉ ପହେଲା ଇଟା ଆଗୁ ସେଟିଂ କରିଦେସୁଁ କହେଲୁ, କାଏଁକି ଆମର୍ ରୁମ୍ ନେ ପଡ଼ିଥିଲା ଇଟା। ଦୁଇଟା ମାନେ ମିଡ଼ିୟମ୍ ମିଡ଼ିୟମ୍ ବେଡ୍‌କେ ପକେଇଥିଲୁ, ତାହାକେ ଅଲଗେ ଅଲଗା ଦେଲୁ। ତାର୍ ପରେ ପଲଙ୍କ ବାଲା ଆସିଗଲା ଆମର୍ ସେଟିଂ କରବାର୍ ଲାଗି। ଆମେ ଦୁଇ ଜଣ କାମ କରୁଥିବାର୍ ନୁ ଦେଖବାର୍ ଭିତରେ ବାବୁ ବି ଆମର୍ ସାଙ୍ଗେ କାମ କରବାରଟା ଇଟା ଷ୍ଟାର୍ଟ କରିଦେଇଥିଲାନ। ଯା ହଉ, ଆମେ କାମ କରବାର୍ ଭିତରେ ସେ କିଛିଟା କାମ ଶିଖିଗଲାନ। ଆଉ ଇନେ ପଲେଇ ଆସ୍ଲେନ ସେ ଦାଦା ଫିଟିଂ କରବାର୍ ଲାଗି। ଫିଟିଂ ଫୁଟାଂ କରି କୁରା ଦେଇକରି ଆମେ ବିଛେଇ ଦେନୁ ଆଉ ତାର୍ ପରେ ଫିର୍ ସେ ଦୁକାନ ଯିବାର୍ ଲାଗି ବାହାରି ପଡଲୁ। ଦୁକାନ ନୁ ଆସ୍ଲା ବେଲକେ ସବୁ ପୁଛା ପୁଛି କଲନୁ, କାଏଁଯେ କି ପୁରା ଡଷ୍ଟ ହେଇଯାଇଥିଲା ନ। ଆଉ ଆଜ୍ଞା ଇଟା ଟିକେ ଟିକେ ଚେକ୍ ଚାକ୍ କରୁଥିଲେ, ସବୁ ଠିକ୍ ଠୁକା ଲାଗିଛେ କି ନି ଲାଗି କହିକରି। ଆଉ ଥକା ତ ହେନ୍ତା ବି ଲାଗୁଥିଲା, ଫିର୍ ବି ଇ ସବୁ କରବାର୍ ଥିଲା, ତ ହେଇଥିଲାଗି ବୋଲି ସବୁକେ ପହେଲା ବିଛେଇ ବୁଛା ଦେଲୁ। ଆଉ ତାର୍ ପରେ ଖାଇବାରଟା ବନାଲୁ। ଆଜ୍ଞା ଇଟା ବନେଇଥିଲେ, ପୋସ୍ ବନେଇଥିଲେ ଆଉ ଚକେଲ୍ ପିଠା ବନେଇଥିଲେ, ଅଣ୍ଡାକେ ସିଝେଇ ଦେଇଥିଲେ ଆଉ ଚଟନି। ଆଜିର ଭିଡିଓଟା ଏତ୍କି ନ ଥିଲା, କେନ୍ତା ଲାଗଲା ଯେ କମେଣ୍ଟ କରିକରି ବତାବେ।